ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବାଲୁସାହି ମିଠାର ରେସିପି, ଯେନ୍ଟାକି ଆପଣମାନେ ବାଲୁସା ବି କହିପାରବେ। ତ ଏଇ ମିଠା ଆପଣମାନଙ୍କୁ ଲାଗୁଥିବା ବହୁତ ହି କଷ୍ଟ, ବିଲକୁଲ ବି ନାଇଁ। ଅତି ସହଜରେ ଆପଣମାନେ ଘରେ ବନେଇକି ପୁରା ପରିବାର ଏନ୍ଜୟ କରିପାରବେ। ତ ଆପଣମାନେ ବି ଏନ୍ତା ପରଫେକ୍ଟ ବାଲୁସାହି ମିଠା ବନାବାର ଲାଗି ଯଦି ଚାହୁଁଛନ୍, ତାହେଲେ ବିନା ସ୍କିପ୍ କରିକି ଭିଡ଼ିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ଯଦି ମିଠାର ରେସିପି ଆପଣମାନଙ୍କୁ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଚ୍ୟାନେଲରେ ଯଦି ନୂଆ, ତାହେଲେ ଆମ ରାନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ବାଲୁସାହି ମିଠାର ରେସିପି ଷ୍ଟାର୍ଟ କର୍ମା। ତ ଇନେ ଗୁଟେ ବଡ଼ ଜାଗା ମୁଇଁ ନେଇଯାଇଛେଁ। ଏନ୍ତା ଆପଣମାନେ ବି ଟିକେ ବଡ଼ ଜାଗା ନେଇଯିବେ, ଯେନ୍ତା କି ସବୁ ଜିନିଷଟା ବହୁତ ଭଲସେ ଆପଣମାନେ ମିଶେଇ ପାରବେ। ତ ଏବେ ଆମେ ଇନେ ଦେଇଦେମା 4 କପ୍ ପାଖାପାଖି ମଇଦା। ତ ଆପଣମାନକେ ମୁଇଁ ଇନେ କହିଦଉଛେଁ, ଘରେ ଥିବା କେନ୍ସି ବି କପ୍, ଗିନା, ଗିଲାସ କି ମେଜରିଂ କପ୍ ଆପଣମାନେ ୟୁଜ୍ କରିପାରବେ। ତ ପାଖାପାଖି ମୁଇଁ ଦେଇଦେଇଛେଁ 4 କପ୍ ପାଖାପାଖି ମଇଦା। ମଇଦା ଦେଇ ସାରଲା ପରେ ନା ଏବେ ମୁଇଁ ଦେଇଦଉଛେଁ, ଟିକେ ନୁନ୍ ଦେଇଦଉଛେଁ। ଆପଣମାନେ କେନ୍ସି ବି ଯଦି ମିଠା ବନଉଛନ୍, ତାହେଲେ ଆପଣମାନେ ଟିକେ ନୁନ୍ଟା ୟୁଜ୍ କରବେ, ବହୁତ ହି ବଢ଼ିଆ ସୁଆଦ ଆଏବା। ନୁନ୍ ଦେଇ ସାରଲା ପରେ ଛୋଟ ଚାମଚରେ 1 ଚାମଚ ଦେଇଦଉଛେଁ, ବେକିଂ ପାଉଡର ଦେଇଦଉଛେଁ। ବେକିଂ ପାଉଡର ଆଉ ନୁନ୍ ଦେଇ ସାରଲା ପରେ ଟିକେ ମୁଇଁ ଚାମଚ ସାହାଯ୍ୟରେ ଭଲସେ ଟିକେ ମିଶେଇ ଦଉଛେଁ। ଆଉ ମିଶେଇ ଦେଇ ସାରଲା ପରେ ନା ଏବେ ମୁଇଁ ଦେଇଦଉଛେଁ ଛୋଟ ଚାମଚରେ 1 ଚାମଚ ପାନ ମଧୁରୀ ଦେଇଦଉଛେଁ। ପାନ ମହୁରୀ ଆପଣମାନେ ବି ଆଡ୍ କରବେ, ଖାଇଲା ବେଲେ ବହୁତ ହି ବଢ଼ିଆ ଲାଗବା। ପାନ ମହୁରୀ ଦେଇ ସାରଲା ପରେ ଆଉ ଟିକେ ମୁଇଁ ଭଲସେ ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ଦେଇଦଉଛେଁ ଇନେ 4ରୁ 5 ଚାମଚ ପାଖାପାଖି ଘିଅ ଦେଇଦଉଛେଁ। ବାଲୁସାହି ମିଠାରେ ଆପଣମାନେ ଯେନ୍ତା ହେଲେ ବି ଘିଅଟା ଆଡ୍ କରବେ, ବହୁତ ହି ବଢ଼ିଆ ଟେଷ୍ଟ ଆଏବା ଆଉ ଖାସ୍ତା ରେଡି ହେବା। ତ ପାଖାପାଖି ଇନେ ମୁଇଁ ଦେଇଦଉଛେଁ 4ରୁ 5 ଚାମଚ ଦେଇଦଉଛେଁ ଘିଅ। ଯଦି ଆପଣମାନେ ମେଲ୍ଟ କରିକି ନେବେ, ତାହେଲେ ଅଧା କପ୍ ପାଖାପାଖି ହେଇଯିବା। ତ ଇନେ ଚାମଚରେ ମୁଇଁ ଦେଇଦଉଛେଁ, ବିନା ମେଲ୍ଟେଡ୍ ଘିଅଟା ଦେଉଛେଁ। ଘିଅ ଦେଇ ସାରଲା ପରେ ଏବେ ଆମେ ଭଲସେ ମିଶେଇ ଦେମା। ମଇଦା ଆଉ ଘିଅଟା ବହୁତ ଭଲ କରି ଆପଣମାନେ ମିଶେଇ ଦେବେ। ତ ଏନ୍ତା ପାପୁଲି ସାହାଯ୍ୟରେ ଆପଣମାନେ ବି ଘଷି କରି ଭଲସେ ଟିକେ ଏନ୍ତା ମିଶେଇ ଦେବେ। ଯେତେ ଭଲସେ ଆପଣମାନେ ମଇଦା ଆଉ ଘିଟା ମିଶେଇ ପାରବେ ନା, ବହୁତ ହି ଖାସ୍ତା ମିଠାଟା ରେଡି ହେବା। ତ ଆପଣମାନେ ଏଇ ପ୍ରୋସେସଟା ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ଆପଣମାନେ ଯଦି ଚାହିଁବେ ବୋଲେ ଏନ୍ତା ଦୁଇ ହାତ ପାପୁଲିରେ ବି ମଇଦା ଆଉ ଘିକେ ଭଲସେ ଘଷି ଘଷି କରିକି ଏନ୍ତା ମିଶେଇ ଦେବେ, ଯେନ୍ତା କି ବହୁତ ହି ଖାସ୍ତା ବାଲୁସାହି ରେଡି ହେବା। ଆଉ ଆପଣମାନକେ ମୁଇଁ ଆଉ ଥରେ କହି ଦଉଛେଁ, ବାଲୁସାହିରେ ଆପଣମାନେ ଏନ୍ତା ଘି ଟିକେ ୟୁଜ୍ କରବେ ଆଉ ଘଷିକି ଏନ୍ତା ବହୁତ ଭଲସେ ମିଶେଇ ଦେବେ, ଆଉ ବହୁତ ହି ବଢ଼ିଆ ରେଜଲ୍ଟ ଆଏବା। ଏଇନେ ଭଲସେ ମିଶି ଯାଇଛେ। ଏନ୍ତା ହାତ ପାପୁଲିରେ ଆପଣମାନେ ଟିକେ ମୁଠି କରିକି ଦେଖୁଥିବେ ତ ବହୁତ ଭଲସେ ଏନ୍ତା ମୁଠି ହେଇକି ରହିଯାଉଥିବା। ତ ପୁରା ପରଫେକ୍ଟ ଅଛେ, ବହୁତ ଭଲସେ ମିଶି ଯାଇଛେ। ଏବେ ଆମେ କାଣା କର୍ମା, ପାଏନ୍ ଦେଇକି ଟିକେ ଟିକେ ଆମେ ଟାଇଟ୍ do ready କରିଦେମା। ତ ଏକାଥରକେ ସବୁ ପାଏନ୍ ବିଲକୁଲ ବି ୟୁଜ୍ ନାଇଁ କରବେ, ଟିକେ ଟିକେ ପାଏନ୍ ଦେଇକି ଆପଣମାନେ ଏନ୍ତା ଡୋଟା ରେଡି କରିଦେବେ। ତ ଆପଣମାନେ ମନେ ରଖିବେ, ଅଟା ଯେନ୍ ଚକଟିଲା ବେଲେ ଆପଣମାନେ ଯେନ୍ତା ଚକଟୁଛନ୍, ସେନ୍ତା ବିଲକୁଲ ବି ଆପଣମାନେ ନେଇ ଚକଟିବେ। ଏନ୍ତା ହାଲକା ହାତରେ ଟିକେ ଟିକେ ସବୁ ଗୁଟେ ଜାଗାରେ କରିକି ଏନ୍ତା ମିକ୍ସ କରିଦେବେ। ଆଉ ହାଲକା ହାତରେ ଟିକେ ଟିକେ ଏନ୍ତା ମିଶେଇ ଦେବେ। ମୁଇଁ ଆପଣମାନକେ ଭିଡ଼ିଓରେ ଯେନ୍ତା କରିକି ଦେଖଉଛେଁ, ବାସ୍ ସେ ପ୍ରୋସେସରେ ଆପଣମାନେ ରେଡି କରବେ ଡୋଟା। ତ ଏକାଥରକୁ ସବୁ ପାଏନ୍ ବିଲକୁଲ ବି ୟୁଜ୍ ନି କରବେ, ଏନ୍ତା ଟିକେ ଟିକେ ପାଏନ୍ ଯେତ୍କି ଦରକାର ଆପଣମାନକୁ, ସେ ହିସାବରେ ଆପଣମାନେ ପାଏନ୍ ୟୁଜ୍ କରବେ। ତ ଇନେ ମୁଇଁ ଦେଖିପାରୁଥିବେ ଆପଣମାନେ, ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ଆଉ ପୁରାପୁରି ଟାଇଟ୍ do ready ହେଇଯାଇଛେ। ଆପଣମାନେ ବି ଏନ୍ତା do ready କରବେ। ଆଉ ଡୋଟା ନା ଆପଣମାନେ ଏନ୍ତା ହାତ ସାହାଯ୍ୟରେ ଟିକେ ଟାଣି ଟାଣିକି ଯୁଡ଼ି ଦେବେ। ଆଉ ଇ ପ୍ରୋସେସଟା ବି ଆପଣମାନେ ଫଲୋ କରବେ। ତ ଇନେ ଦେଖିପାରୁଥିବେ, ଏନ୍ତା ଟାଣି ଟାଣି କରିକି ମୁଇଁ ଯୁଡ଼ି ଦଉଛେଁ। ଆଉ ବିଲକୁଲ ବି ପ୍ରେସର ପକେଇକି ଆପଣମାନେ ଅଟା ଚକଟିଲା ଭଳିଆ ବିଲକୁଲ ବି ନାଇଁ ଚକଟିବେ। ତ ଇନେ ଆପଣମାନେ ଭିଡ଼ିଓରେ ଦେଖିକି ଜାଣିପାରି ଦେଇଥିବେ। ତ ଏବେ ପୁରାପୁରି ଡୋଟା ରେଡି ହେଇଯାଇଛି। ତ ଏବେ ଆମେ କାଣା କର୍ମା, କଭର କରିକି 15 ମିନିଟ୍ ପାଖାପାଖି ସାଇଡ୍ କରିକି ରଖିଦେମା। ତାର ଭିତରେ ଆମେ ଚିନି ଶିରାଟା ରେଡି କରିଦେମା। ତ ଚିନି ଶିରା ବନାବାର୍ ଲାଗି ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ମୁଇଁ ରଖିଦେଇଛେଁ। ଏବେ ମୁଇଁ ଚିନି ଆଡ୍ କରିଦଉଛେଁ। ଚିନି ବି ଆପଣମାନେ କେନ୍ସି ବି ଗିନା, କପ୍, ମେଜରିଂ କପ୍ ହଉ କି ଗିଲାସ ହଉ, ଆପଣମାନେ ୟୁଜ୍ କରିପାରବେ। ତ ଇନେ ମୁଇଁ 1 ଗିଲାସ ଭର୍ତ୍ତି କରିକି ବଡ଼ ଗିଲାସରେ ଦେଇ ଦଉଛେଁ ଚିନି। ଚିନି ଦେଇ ସାରିଲା ପରେ ଏବେ ମୁଇଁ ଦେଇ ଦଉଛେଁ, ସେଇ ଗିଲାସରେ ମୁଇଁ ପାଏନ୍ ଦେଇ ଦଉଛେଁ 1 ଗିଲାସ। ପାଏନ୍ ଦେଇ ସାରିଲା ପରେ ଏବେ ମୁଇଁ ଇନେ ବାସ୍ନା ଲାଗି ଦେଇ ଦଉଛେଁ ଗୁଜୁରାତି ଗୁଣ୍ଡ। ଆପଣମାନେ ବି ଟିକେ ଗୁଜୁରାତି ଗୁଣ୍ଡ ଏନ୍ତା ଟିକେ ଗୁଣ୍ଡ କରିକି ଦେଇଦେବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ତ ଏବେ ମୁଇଁ ଭଲସେ ଟିକେ ମିଶେଇ ଦଉଛେଁ। ମିଶେଇ ଦେଇ ସାରିଲା ପରେ ଫ୍ଲେମ୍ଟା ଏବେ ମୁଇଁ ଅନ୍ କରି ଦଉଛେଁ ଆଉ ମିଡିୟମ୍ ଫ୍ଲେମ୍ରେ ରଖି ଦଉଛେଁ। ତ ଆଉ ଥରେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ ଆଉ ଚିନି ଶିରାଟା ରେଡି ହେଇଛେ କି ନାଇଁ, ମୁଇଁ ଆପଣମାନକେ ଇନେ ଟେଷ୍ଟ କରିକି ଦେଖେଇ ଦଉଛେଁ। ପାଖାପାଖି 10ରୁ 12 ମିନିଟ୍ ପାଖାପାଖି ହେଇଯାଇଛେ। ତ ଆପଣମାନେ ଟିକେ ଏନ୍ତା ଭଲସେ ମିଶେଇ ଦେବେ। ମିଶେଇ ଦେଇ ସାରିଲା ପରେ ନା ଆପଣମାନେ ଫିଙ୍ଗର ସାହାଯ୍ୟରେ ଟିକେ ଆପଣମାନେ ଚିନି ଶିରାଟା ଏନ୍ତା ଧରିବେ। ଆଉ ଧରିକି ଆପଣମାନେ ଟିକେ ଦୁଇ ଫିଙ୍ଗର ଏନ୍ତା ଘଷିକି ଦେଖିବେ, ଯେନ୍ତା କି ପୁରାପୁରି ଚିକଣ ଲାଗୁଥିବା, ଚିପ୍ ଚିପ୍ ଅଠା ଭଳିଆ ଟିକେ ଲାଗୁଥିବା, ତ ଆପଣମାନେ ଜାଣିପାରବେ ଯେ ବାଲୁସାହି ମିଠା ଲାଗି ଚିନି ଶିରାଟା ପୁରାପୁରି ପରଫେକ୍ଟ ଅଛି। ତ ଇନେ ଦୁଇ ଫିଙ୍ଗରରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଏନ୍ତା ଫିଙ୍ଗରରେ ଚିନି ଶିରାଟା ଟିକେ ଆପଣମାନେ ଘଷିକି ଜାଣିପାରବେ, ଆଉ ଟିକେ ଚିପ୍ ଚିପ୍ ଲାଗୁଥିଲେ ଆପଣମାନେ ଜାଣିପାରବେ। ଯେନ୍ତା କି ଆପଣମାନେ ତେଲ ଧରଲେ ଯେନ୍ତା ଚିପ୍ ଚିପ୍ ପୁରା ଟିକେ ଚିକଣ ଲାଗୁଥିବା, ସେନ୍ତା ଚିନି ଶିରାଟା ବି ଟିକେ ଚିପ୍ ଚିପ୍ ଆଉ ଚିକଣ ଲାଗୁଥିଲେ ଆପଣମାନେ ଜାଣିପାରବେ ଯେ ଚିନି ଶିରାଟା ପୁରାପୁରି ପରଫେକ୍ଟ ରେଡି ହେଇଛେ ବୋଲି। ତ ଏବେ ନା ଆମେ ଫ୍ଲେମ୍ଟା ପୁରାପୁରି ଅଫ୍ କରିଦେମା ଆଉ ସାଇଡ୍ କରିକି ଆମେ ଚିନି ଶିରାକେ ରଖିଦେମା। ଆଉ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କି। ତ ଡୋକେ ଦୁଇ ଭାଗରେ ଭାଗ କରି ଦେଇଥିଲେ, ଗୁଟେ ଡୋକେ ମୁଇଁ ସାଇଡ୍ କରିକି କଭର କରିକି ରଖିଦେଇଛେଁ, ଆଉ ଗୁଟେ ଡୋକେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ତ ଇ ଡୋକେ ଆଉ ଥରେ ଆମେ ହାଲକା ହାତରେ ଟିକେ ଏନ୍ତା ଖଣ୍ଡ କରିଦେମା। ଦେଖିପାରୁଥିବେ, ମୁଇଁ ଯେନ୍ତା ଟାଣି ଟାଣିକି ଟିକେ ଏନ୍ତା ଯୁଡ଼ି ଦଉଛେଁ, ବାସ୍ ଆପଣମାନେ ବି ଇ ପ୍ରୋସେସଟା ଫଲୋ କରବେ। ତ ଏନ୍ତା ଟିକେ ଆପଣମାନେ ଟାଣି ଟାଣିକି ଆଉ ଥରେ ଯୁଡ଼ି ଦେବେ ଆଉ ପୁରାପୁରି ରେଡି ହେଇଯାଇଛି। ଏବେ ଆମେ ବାଲୁସାହିର ସେପ୍ ଦେଇଦେମା। ବାଲୁସାହି ମିଠାର ସେପ୍ ଦେଲା ବେଲେ ଆପଣମାନେ ବେଶୀ ବଡ଼ ବି ମିଠା ନାଇଁ କରବେ କି ବେଶୀ ଛୋଟ ସାଇଜରେ ବି ରେଡି ନାଇଁ କରବେ। ମିଡିୟମ୍ ସାଇଜରେ ଆପଣମାନେ ବାଲୁସାହି ମିଠା ରେଡି କରବେ, ବହୁତ ହି ବଢ଼ିଆ ଦେଖାଯିବା। ତ ଇନେ ଦେଖିପାରୁଥିବେ ଆପଣମାନେ, ଇ ସାଇଜର ମୁଇଁ ବଲଟା ନେଇଯାଇଛେଁ। ତ ଏବେ ଆମେ ହାଲକା ହାତରେ ଟିକେ ରାଉଣ୍ଡ ସେପ୍ ଦେଇଦେମା। ଏନ୍ତା ହାଲକା ହାତରେ ଟିକେ ରାଉଣ୍ଡ ସେପ୍ ଦେଇଦେବେ ଆପଣମାନେ। ଏନ୍ତା ରାଉଣ୍ଡ ସେପ୍ ଦେଇ ସାରିଲା ପରେ ଫିଙ୍ଗର ସାହାଯ୍ୟରେ ଟିକେ ଏନ୍ତା ମଝିରେ ହୋଲ୍ କରିଦେବେ। ତ ଇନେ ମୁଇଁ ହୋଲ୍ କରିଦେଇଛେଁ, ଦେଖବାର୍ ଲାଗି ବହୁତ ହି ସୁନ୍ଦର ଦେଖାଯାଉଛେ। ତ ଆପଣମାନେ ଦେଖିକି ଜାଣିପାରୁଥିବେ ଆଉ ବହୁତ ବଢ଼ିଆ ଲେୟାର ସବୁ ବି ପଲେଇ ଆସିଛେ। ତ ଇନେ ଦେଖିପାରୁଥିବେ, ବାଲୁସାହି ମିଠାର ସେପ୍ ସବୁ ମୁଇଁ ଦେଇ ଦେଇଛେଁ। ଆଉ ଗୁଟେ ଇନେ ମୁଇଁ ଆପଣମାନକେ ରେଡି କରିକି ଦେଖେଇ ଦଉଛେଁ। ଦେଖିପାରୁଥିବେ, ଏନ୍ତା ବଲ୍ ସେପ୍‌ରେ ନେଇଯିବେ ଆପଣମାନକୁ ଯେତିକି ଦରକାର, ଆଉ ଏନ୍ତା ହାଲକା ହାତରେ ରାଉଣ୍ଡ ସେପ୍ ଦେଇଦେବେ। ରାଉଣ୍ଡ ସେପ୍ ଦେଇ ସାରିଲା ପରେ ମଝିରେ ଟିକେ ଏନ୍ତା ଫିଙ୍ଗର ସାହାଯ୍ୟରେ ହୋଲ୍ କରିଦେବେ। ବାସ୍, ରେଡି ହେଇଗଲା ବାଲୁସାହି ମିଠାର ସେପ୍। ଦେଖିପାରୁଥିବେ ଆପଣମାନେ, ଏନ୍ତା ସେମ୍ ପ୍ରୋସେସରେ ସବୁ ମିଠା ଆମେ ରେଡି କରିକି ରଖିଦେମା। ତ ଏଇନେ ମୁଇଁ ପ୍ଲେଟ୍‌ରେ ସବୁ ବାଲୁସାହି ମିଠାର ସେପ୍‌ଟା ଦେଇ ଦେଇଛେଁ। ଦେଖିପାରୁଥିବେ ଆପଣମାନେ, ଏନ୍ତା ସେମ୍ ପ୍ରୋସେସରେ ସବୁ ବାଲୁସାହି ମିଠାର ସେପ୍‌ଟା ଆପଣମାନେ ବି ଦେଇଦେବେ। ତ ଏବେ ଆମେ ପ୍ଲେଟ୍‌ଟା ସାଇଡ୍ କରିକି ରଖିଦେମା। ଏବେ ଆମେ ଯିମା ଗ୍ୟାସ୍ ସାଇଡ୍‌କି। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ତେଲ କଢ଼େଇ ଗରମ ହେବା ଲାଗି ରଖିଦେଇଛେଁ ଆଉ ପୁରାପୁରି ଲୋ ଫ୍ଲେମ୍‌ରେ ଆପଣମାନେ ରଖିଦେବେ। ଆଉ ବିଲକୁଲ ବି ହାଇ ଫ୍ଲେମ୍ କି ମିଡିୟମ୍ ଫ୍ଲେମ୍‌ରେ ଆପଣମାନେ ତେଲଟା ଗରମ ନାଇଁ କରବେ। ପୁରାପୁରି ଲୋ ଫ୍ଲେମ୍‌ରେ ରଖିକି ହିଁ ଆପଣମାନେ ତେଲଟା ଗରମ କରବେ। ତ ଇନେ 2ରୁ 3 ମିନିଟ୍ ପାଖାପାଖି ହେଇଯାଇଛି ଆଉ ତେଲ ବି ବହୁତ ହି ହାଲକାରେ ଗରମ ହେଇଯାଇଛି। ତ ଏବେ ଆମେ କେୟାରଫୁଲି ଗୁଟେ ଗୁଟେ ବାଲୁସାହି ମିଠା ସବୁ ଆମେ ଡ୍ରପ୍ କରିଦେମା। ତ ଇନେ ମୁଇଁ ବାଲୁସାହି ମିଠା ସବୁ ଡ୍ରପ୍ କରିଦେଇଛେଁ ତେଲରେ, ଆଉ ଆପଣମାନକେ ମୁଇଁ ଇନେ ଦେଖେଇ ଦଉଛେଁ, ପୁରା ଧୀରେ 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 କରିକି ଛୋଟ ଛୋଟ ବବଲ୍ସ ମାନେ ଆସୁଛେ। ତ ବାସ୍ ଏତ୍କି ହିଁ ତେଲଟା ଗରମ ହେବାର କଥା। ବିଲକୁଲ ବି ହାଇ ଫ୍ଲେମ୍ କି ମିଡିୟମ୍ ଫ୍ଲେମ୍‌ରେ ଆପଣମାନେ ତେଲଟା ଗରମ ନାଇଁ କରବେ। ତ ଆପଣମାନେ ଏନ୍ତା ଯେନ୍ତା ବାଲୁସାହି ମିଠା ସବୁ ତେଲରେ ଡ୍ରପ୍ କରୁଥିବେ ନା, ଆପଣମାନେ ଦେଖିପାରବେ ଯେ ବହୁତ ହି ଧୀରେ ଧୀରେ କରିକି ଛୋଟ ଛୋଟ ବବଲ୍ସ ସବୁ ଆସୁଥିବା। ତ ଆପଣମାନେ ଜାଣିପାରବେ ଯେ ତେଲଟା ପୁରାପୁରି ପରଫେକ୍ଟ ଅଛେ, ହାଲକାରେ ଗରମ ହେଇଯାଇଛି। ତ ସବୁ ବାଲୁସାହି ମିଠା ସବୁ ମୁଇଁ ତେଲରେ ଡ୍ରପ୍ କରିଦେଇଛେଁ। କଢ଼େଇରେ ଯେତିକି ଧରବା ନା, ଆପଣମାନେ ସେତିକି ଡ୍ରପ୍ କରବେ। ତ ଏବେ ଆମେ 2 ମିନିଟ୍ ପାଖାପାଖି ବିଲକୁଲ ବି ଟଚ୍ ନାଇଁ କର୍ମା, ଟିକେ ମୁଇଁ ହାଲକାରେ ସେଟ୍ କରିଦଉଛେଁ ଇନେ। ତାରପରେ ଏବେ ଆମେ ଛାଡ଼ିଦେମା, ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍‌କେ ଆଉ 3 ମିନିଟ୍ ପାଖାପାଖି ଆମେ ଏନ୍ତା ଫ୍ରାଏ ହେବାର୍ ଲାଗି ଛାଡ଼ିଦେମା। 5ରୁ 6 ମିନିଟ୍ ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ, ହାଲକା ହାଲକାରେ କଲରଟା ବି ଚେଞ୍ଜ ହେଇଯାଇଛେ ଆଉ ବହୁତ ହି ବଢ଼ିଆ ତାର ଲେୟାର ସବୁ ଆସିଯାଇଛେ, ଦେଖିକି ଆପଣମାନେ ଜାଣିପାରୁଥିବେ। ଆଉ ହାଲକା ହାତରେ ଆମେ ଟିକେ ଟିକେ ଉଲ୍ଟା ପୁଲ୍ଟା କରିଦେମା, ଯେନ୍ତା କି ଚାରିଆଡ଼ୁ ବହୁତ ହି ବଢ଼ିଆ କଲର୍ ଚେଞ୍ଜ ହେଇଯିବା। ଆଉ ଇନେ ବିଲକୁଲ ବି ମୁଇଁ କଲର୍ ବି ୟୁଜ୍ ନାଇଁ କରି କି ଚିନି ଶିରାରେ ବି ମୁଇଁ କଲର୍ଟା ୟୁଜ୍ ନାଇଁ କରି। ବିନା କଲର୍ରେ ବି ଆପଣମାନେ ପୁରାପୁରି ପରଫେକ୍ଟ ବାଲୁଶାହୀ ମିଠା ରେଡ଼ି କରିପାରବେ ଘରେ। ତ ଇନେ ଦେଖିପାରୁଥିବେ, ଦୁଇ ସାଇଡ୍ ପୁରା ବହୁତ ହି ବଢ଼ିଆ କଲର୍ ଚେଞ୍ଜ ହେଇଯାଇଛେ ଆଉ ବହୁତ ହି ବଢ଼ିଆ କଲର୍ଟା ପଲେଇ ଆସିଛି। ତ ଏବେ ପୁରାପୁରି ଫ୍ରାଏ ହେଇକି ରେଡ଼ି ହେଇଯାଇଛେ ବାଲୁଶାହୀ ମିଠା ସବୁ। ତ ଏବେ ଆମେ କାଣା କର୍ମା, ଛଣାରେ ସବୁ ଆମେ ବାହାର କରିଦେମା। ତ ଇନେ ମୁଇଁ ଦେଖେଇ ଦଉଛେଁ ଆପଣମାନକେ, ଗୁଟେ ଗୁଟେ କରିକି ସବୁ ମୁଇଁ ବାହାର କରିଦେଇଛେଁ ତେଲରୁ। ଆଉ ପାଖରୁ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ବହୁତ ହି ପରଫେକ୍ଟ ବାଲୁଶାହୀ ମିଠାଟା ରେଡ଼ି ହେଇଯାଇଛି। ତ ଆପଣମାନେ ନା ଭିଡିଓରେ ଦେଖିକି ଜାଣିପାରୁଥିବେ, ଆଉ ବହୁତ ହି ବଢ଼ିଆ ସୁନ୍ଦରରେ ତାର ଲେୟାର ସବୁ ବି ପଲେଇ ଆସିଛେ, ଆଉ ପୁରାପୁରି ପରଫେକ୍ଟ ବାଲୁଶାହୀ ମିଠାଟା ରେଡ଼ି ହେଇଛି। ତ ଏବେ ଆମେ କାଣା କର୍ମା, ଏଇ ଗୁଟେ ବ୍ୟାଚ୍ଟା ଆମେ ଗରମ ଗରମ ଛାଣିକି ଆମେ ଗରମ ଗରମ ଚିନି ଶିରାରେ ଆମେ ବୁଡ଼େଇ ଦେମା। ତ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଚିନି ଶିରା ଟିକେ ଯଦି ଥଣ୍ଡା ହେଇଯାଇଥିଲେ ଆପଣମାନେ ଆଉ ଟିକେ ଗରମ କରିଦେବେ। ତ ଚିନି ଶିରାରେ ସବୁ ବାଲୁଶାହୀ ମିଠା ସବୁ ମୁଇଁ ଆଡ଼୍ କରିଦେଇଛେଁ। ଆଉ ଏନ୍ତା ଟିକେ ଭଲସେ ଆମେ ଉଲ୍ଟା ପୁଲ୍ଟା କରିକି ସେଟ୍ କରିଦେମା। ଆଉ 15ରୁ 20 ମିନିଟ୍ ପାଖାପାଖି ଆମେ ଚିନି ଶିରାରେ ଏନ୍ତା ଡିପ୍ କରିକି କଭର କରିକି ସାଇଡ୍ କରିକି ରଖିଦେମା। ତ ଇନେ କଭର ଖୁଲିକି ମୁଇଁ ଆପଣମାନକେ ଦେଖେଇ ଦଉଛେଁ, 20 ମିନିଟ୍ ପାଖାପାଖି ହେଇଯାଇଛି। ଆଉ ବାଲୁଶାହୀ ମିଠା ପୁରାପୁରି ସେଟ୍ ହେଇଯାଇଛି ଏବେ। ଏବେ ଆମେ କାଣା କର୍ମା, ଚିନି ଶିରାରୁ ସବୁ ମିଠା ସବୁ ବାହାର କରିକି ଗୁଟେ ପ୍ଲେଟ୍ରେ ସାଇଡ୍ କରିକି ଆମେ ରଖିଦେମା। ତ ଇନେ ଗୁଟେ ଗୁଟେ କରିକି ମୁଇଁ ବାହାର କରିଦେଉଛେଁ। ଇନେ ମୁଇଁ ଆପଣମାନକେ ପାଖରୁ ଦେଖେଇ ଦଉଛେଁ ଗୁଟେ ମିଠା, ଆଉ ବହୁତ ହି ବଢ଼ିଆରେ ରେଡ଼ି ହେଇଯାଇଛେ। ତ ଏବେ ଆମେ ଚିନି ଶିରାରୁ ଏବେ ଆମେ ସବୁ ମିଠା ସବୁ ବାହାର କରିକି ଗୁଟେ ପ୍ଲେଟ୍ରେ ସାଇଡ୍ କରିକି ରଖିଦେମା। ତ ଏବେ ମୁଇଁ ଆପଣମାନକେ ଇନେ ସର୍ଭ କରିକି ଦେଖେଇ ଦଉଛେଁ, ପ୍ଲେଟ୍ରେ ରଖିଦେଇଛେଁ ସବୁ ବାଲୁଶାହୀ ମିଠା ସବୁ। ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ରେଡ଼ି ହେଇଛେ। ଆଉ ଟିକେ ସୁନ୍ଦର ଦେଖାଯିବାର ଲାଗି ମିଠାଟା, ଏବେ ମୁଇଁ ତାର ଉପରେ ଦେଇ ଦଉଛେଁ, ଇନେ ପିସ୍ତା ଟିକେ ଦେଇ ଦଉଛେଁ, ଏନ୍ତା ଖଣ୍ଡ କରିକି, ଟିକେ ଗୁଣ୍ଡ କରିକି ଆପଣମାନେ ବି ଦେଇଦେବେ ତାର ଉପରେ ଟିକେ ଟିକେ, ବହୁତ ହି ସୁନ୍ଦର ଦେଖାଯିବା। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ ପାଖରୁ, ଦେଖିପାରୁଥିବେ ପୁରାପୁରି ପରଫେକ୍ଟ ବାଲୁଶାହୀ ମିଠାଟା ରେଡ଼ି ହେଇଛେ, ବହୁତ ହି ବଢ଼ିଆ ଦେଖାଯାଉଛେ। ବିନା କଲର୍ରେ ବି ଆପଣମାନେ ପରଫେକ୍ଟ ବାଲୁଶାହୀ ମିଠା ରେଡ଼ି କରିପାରବେ। ଆଉ ବହୁତ ହି ଇଜି ମିଠା, ଆପଣମାନେ ବି ଥରେ ଏଇ ପ୍ରୋସେସ୍ରେ ବନେଇକି ଘରେ ଟେଷ୍ଟ କରୁନ୍, ଦେଖିବେ ବହୁତ ହି ପସନ୍ଦ ହେବା ଆପଣମାନଙ୍କୁ ବି। ଆପଣମାନେ ଥରେ ଯଦି ଏଇ ପ୍ରୋସେସ୍ରେ ବାଲୁଶାହୀ ମିଠା ବନାବେ ନା ଘରେ, ତ ଆପଣମାନଙ୍କୁ ବି ବିଲକୁଲ ବି ଇଚ୍ଛା ନାଇଁ ହେବା ମାର୍କେଟରୁ ବାଲୁଶାହୀ ମିଠା କିନବାର ଲାଗି। ଅତି ସହଜରେ ଆପଣମାନେ ଘରେ ବନେଇକି ପୁରା ପରିବାର ଏନ୍ଜୟ କରିପାରବେ। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ଗୋଟେ ନୂଆ ଭିଡିଓ, ନୂଆ ରେସିପିରେ ଭେଟ ପଡ଼ମି। Thanks for watching. Bye bye, take care.